6 କ୍ଲାସ୍ ପଢୁଛେଁ। ହଁ। ମୁଇଁ ଖରସୁଆଁମାଲ ହାଇସ୍କୁଲରେ ପଢୁଛେଁ। ହଁ। ଆଉ 21 ଦିନ ଧରିକିରି ଆମେ କିଛି ନାଇଁ ପଢୁଥାଇ, ହଁ। କି ସ୍କୁଲ ବି ନାଇଁ ଯାଉଥାଇ। ହଁ। ଆମେ ଏଛେନ୍ ଆଗକେ ସ୍କୁଲ ବି ଯାଇପାରମୁ। କାଁ ହେଲା ସେଦିନ? 5 ତାରିଖ କଥା। ହଁ। ସେଦିନ RI office, ହଁ। ତାପରେ ତହସିଲଦାର, ତାପରେ DCB bank ନୁ ସଭେ ଆସଲେ। ଆଉ ଏ ତମର ଘର ସିଜ୍ ହେବା, ଆଉ ତମେ ଘରୁ ବାହାର, 10 ମିନିଟ୍ରେ ତମେ ଘରୁ ବାହାର ବୋଲି କହିଲେ। ବୋଇଲେ ଆମେ 10 ମିନିଟ୍ରେ କାଣା ବାହାର କରିପାରମୁ? ତୋର ବହେନ କେତେ କ୍ଲାସ୍ ପଢୁଛି? ମୋର ବହେନ 9 କ୍ଲାସ୍ ପଢୁଛି ଏଇଟା। ଏଇଟା 4 କ୍ଲାସ୍, 4। ତୁଇ 9 କ୍ଲାସ୍? ହଁ। ଆଚ୍ଛା। ବୋଇଲେ ସେତେବେଲେ ବହି ପତ୍ର ବାହାର କରି ନେଇ ନାଇଁ ପାରଲ? ନାଇଁ ପାରଲୁ। 10 ମିନିଟ୍ ଆମେ କାଣା ବାହାର କରିପାରମୁ? ବୋଇଲେ ସ୍କୁଲ ଯାଉଥିଲ? ୟୁନିଫର୍ମ ନା ବାହାର କରି କି ସ୍କୁଲ ବହି ପତ୍ର ନା ବାହାର କରି ଆମେ କେନୁ ସ୍କୁଲ ଯାଇପାରମୁ? ବୋଇଲେ ଇ ବହି ପତ୍ର ମାନେ ଇନ ଇଠାନେ ରହିଗଲା ସବୁ? ହଁ। ତ ବହି ଖାତା ଇ ସବୁ ରହିଗଲା ଇନ? ହଁ। ଆଚ୍ଛା। ହେଥିଲାଗି ପାଠ ବି ବନ୍ଦ ହେଇଗଲା, ପାଠ ପଢା? ହଁ। ଦେଖୁନ୍, 5 ତାରିଖ ପ୍ରଶାସନ ଆସଲା, ପୁଲିସ ଆସଲା, ବ୍ୟାଙ୍କ ବାଲେ ଆସଲେ, ତେହେରୁ ଇ ଘରକେ ସିଲ୍ କଲେ, ଆର୍ ତାର୍ ପରେ ପାଠ ପଢା ବି ସିଲ୍ ହେଇଗଲା। କାଇଁଥିଲାଗି ବହି ରହିଗଲା ଘରେ, ଯେନ୍ଟା କହୁଥିଲେ 9 କ୍ଲାସ୍ ପାଠ ପଢୁଥିବା ଏ ଛୁଆ। ଆଗକେ ଯିମା, ପ୍ରତିକ୍ରିୟା ନେମା। ପ୍ରକୃତରେ ଘଟଣା କାଣା ଥିଲା? ନାନୀ, ଯେତେବେଲେ ତାଙ୍କ ଘରର ପରିବାର ଯେ ବହ ଅଛନ୍, ଇଏ ଘଟଣା ପରେ ଛୁଆମାନେ କହୁଛନ୍ ଆର୍ ପାଠ ନାଇଁ ପଢି ପାରଲେ, ଘର ଭିତରେ ରହିଗଲା ବହି ପତ୍ର, କାଗଜ ପତ୍ର ସବୁ। ହଁ, ଛୁଆମାନେ ବହି ବାହାର ନାଇଁ କରି କି ପଢି ନାଇଁ ବି। ଏତେ ଦିନ ହେଲାନ ଆମର୍ ଘରର୍ ସେଟା ଲାଗି ବୋଲି ସେମାନେ ପଢି ବି ନାଇଁ ପାରି କି ପଢି ଯାଇ ନାଇଁ ବିଲକୁଲ। ଆଚ୍ଛା, ବହି ପତ୍ର ରହିଗଲା? ହଁ, ବହି ପତ୍ର, ଡ୍ରେସ୍ ପଟା ସବୁ ରହିଯାଇଥିଲା ସେ ଭିତରେ। ବାହାର କରବା ଲାଗି ଟାଇମ୍ ନାଇଁ ମିଲଲା? ଟାଇମ୍ ଆମକୁ 10 ମିନିଟ୍ ଦିଆ ହେଇଥିଲା। 10 ମିନିଟ୍ ଭିତରେ ଆମେ ତାକର୍ ସାଙ୍ଗେ ଆର୍ଗୁମେଣ୍ଟ କରବାର ଆମର ଆଉ କିଛି ଆମେ ବାହାର କରି ନାଇଁ ପାରିଲୁ। ଛୁଆମାନେ ଆଗୁଆ ସୂଚନା କିଛି ନାଇଁ ଦେଇଥାଇ? ନାଇଁ, ଆଗୁଆ ନୋଟିସ୍ ନାଇଁ କି ସୂଚନା ନାଇଁ, କିଛି ନାଇଁ। କି ଆମେ ଲୋନ୍ ବି ନାଇଁ ଆନି, ଲୋନ୍ ଯେ ନେଇଛେ ଅଲଗା ଜଣେ, କିନ୍ତୁ ଘର ସିଜ୍ ହେଇଥିଲା ଆମର। ଆଚ୍ଛା। ବହି କେତେ କ୍ଲାସ୍ ପଢୁଛୁ? 4। ଆଚ୍ଛା, ତୋର ବହି ମାନେ ଭିତରେ ଯାଇଥିଲା? ହୁଁ। କେନ୍ତା କରୁଥିଲୁ, ସ୍କୁଲ ଯାଉଥିଲୁ କି ନାଇଁ ଯାଉଥିଲୁ? ନାଇଁ ଯାଉଥିଲୁ। କାଁ ହେଲା ଯେ? ସ୍କୁଲ ୟୁନିଫର୍ମ, ବହି ପତ୍ର ସବୁ ଭିତରେ ରହିଯାଇଥିଲା। ଆଚ୍ଛା, ତ ସବୁ ରହିଗଲା, ୟୁନିଫର୍ମ, ପାଠ ବହି ପତ୍ର ସବୁ, ଖାତା ସବୁ ରହିଗଲା? ହୁଁ। ସେଥିଲାଗି ଜାଣି ପାରିଲୁ। ହଁ। ଦେଖୁନ୍, ଇତାର ଭିତରେ ଇ ଘର, ଇଏ ସିଲ୍ ଖୋଲିଛେ, ମୁଖିଆ ଯେନ୍ ଏଣ୍ଟ୍ରି ଗେଟ୍ ଅଛେ, ସେନର୍ ଭିଲ୍ ସିଲ୍ ଖୋଲା ହେଇଛେ। ତେହେରୁ ଜମନକିରାର ତହସିଲଦାର, ଜମନକିରା ପୋଲିସର ପ୍ରେଜେନ୍ସରେ ଇ ଘର ସିଲ୍ ଖୋଲା ହେଇଥିଲା। ଘର ପ୍ରତିକ୍ରିୟା ନେମା। ନାନୀ, ଇଏ ଆପଣ ଇଏ ଘର ଛୁଆମାନଙ୍କର ପାଠ ପଢା ଘର? ହଁ, ସେନେ ଛୁଆମାନେ ପାଠ ପଢୁଥିଲେ, ସେ ଘରେ ଶୁଉଥିଲେ ସେ ଛୁଆମାନେ। ସେଟା ସବୁ ଲକ୍ ସିଲ୍ କରିଦେଲା ପରେ ସେ ବହି ପତର ସବୁ, ୟୁନିଫର୍ମ, ତାଙ୍କର ଖଟ୍ ପିଣ୍ଡା ସବୁ ତ ବାହାରେ ରହିଗଲା, ଭିତରେ ରହିଗଲା ଆଜ୍ଞା। ସେମାନେ ଏତେ ଦିନ ହେଲାନ ପଢା ବି ନାଇଁ, ସ୍କୁଲ ଖୋଲିଲା ପରେ ସ୍କୁଲ ବି ସେମାନେ ଯାଇ ନାଇଁ ପାରି। ଆଉ ତାଙ୍କର ଶୁଇବାର ଲାଗି ବି ତ ଜାଗା ହିଁ ନାଇଁ ଥାଇ, ବାହାରେ ଶୁଉଥିଲେ, ବହି ପତର ବି ସବୁ, ୟୁନିଫର୍ମ ସବୁ ଭିତରେ ଥିଲା, ସେମାନେ ପଢା ଲେଖା କିଛି ନାଇଁ କରି। ଇ ଘର ବି ସିଲ୍ ହେଇଥିଲା। ଇ କାଇଁ ଘରଟା? ଏଇଟା କାଇଁ ଘର ଏଇଟା ଆପଣ? ଆମର ଚାଉଲ ଶାଗ ରଖା ହଉଥିଲା କି ଆମର ସାମାନ ରଖୁଥିଲୁ। ଓହୋ, ଏଟା ଚାଉଲ ମାନେ ରଖୁଥିଲେ। ଚାଉଲ ଶାଗ ଅଛି, ସେ ଡ୍ରମ୍ ମାନକେ ସାମାନ, ଆମର ଖାଇବାର ଜିନିଷ ମାନେ ସବୁ ଥିଲା। ହେଲେ ଖାଇବାର ଜିନିଷ ବି ରହିଗଲା, ରୁମ୍ ଭିତରେ ରହିଗଲା, ସିଲ୍ ହେଇକି ରହିଗଲା। ସିଲ୍ ହେଇକି ରହିଗଲା। ଆମ ରାନ୍ଧିକିରି ଖାଇବାର ଲାଗି ଚାଉଲ ଯୁଡେ ବି ଆମେ ବରେଇ ନାଇଁ ପାରି ଆଜ୍ଞା। ଆଚ୍ଛା, ଏକ ତ ପହିଲା କଥା ହେଲା ଛୁଆମାନଙ୍କର ବହି ପତ୍ର ରହିଗଲା, ତାଙ୍କର ଡ୍ରେସ୍ କପଡ଼ା ଲତା ରହିଗଲା, ସେଟା ବି ବାହାର କରି ନାଇଁ ପାରିଲେ ବାହାରକେ। ଇଏ ରୁମଟା କିଚେନ ବୋଧେ? ହଉଛି ଆମର କିଚେନ, ଏଇଟା ହଉଛି, ଏଇଟା ରାନ୍ଧିକିରି ଖାଉଥିଲୁ ଆମେ, ଏଇଟା ଆମର କିଚେନ ରୁମ୍ ଏଇଟା। ସବୁ ସାମାନ ତ ଆଜ୍ଞା ଦେଖୁଛନ୍, ସବୁ ଭିତରେ ଅଛି, କିଛି ଆମେ ବାହାରେ ନାଇଁ ନେଇ। ଏଇଟା ସେଦିନୁ ତ ବାହାରେ ସବୁ ଆମର ତେଲ ମସଲା ଡବା ଯା, ଆମର ବାସନ ସାମାନ ସବୁ ଭିତରେ ଥିଲା ଆଜ୍ଞା। ଯାହା ରୋଷେଇ ସାମାନ ମାନେ। ସାମାନ ସବୁ ଭିତରେ ଥିଲା ଏଇନେ ଆଜ୍ଞା। ଆମେ ତ କିଛି ବହରେଇନି, ସବୁ ଭିତରେ ଅଛି। ଆମେ ବହରବା ଲାଗି ଟାଇମ୍ ନାଇଁ ଦେଲେ? ନାଇଁ ଦେଇ ଆଜ୍ଞା। 10 ମିନିଟ୍ରେ ବାହାରୁନ୍ ବୋଇଲେ ଆଜ୍ଞା, 10 ମିନିଟ୍ରେ ଆମେ ତ ଆମର କାଗଜ ପତ୍ର ପଟ୍ଟା ତାଙ୍କୁ ଦେଖେଇ ବସଲୁ। 10 ମିନିଟ୍ରେ ଆମେ ସାମାନ ଆଉ କେନେ ବହରେଇ ପାରିଲୁ ଆଜ୍ଞା? 10 ମିନିଟ୍ରେ ଆମେ କିଛି ସାମାନ ବହରେଇ ନାଇଁ ପାରି। କାଁ ବୋଇଲେ ତମେ ଲୋନ୍ କରିଛ ବୋଇଲେ ସିଲ୍ ହେବା। ନାଇଁ ଯେ, ଏ ଲୋନ୍ ଆନିଛନ୍ ଯେ, ଏ ଘରଟା ଯେ ଲୋନ୍ ଆନିଛନ୍ ତାଙ୍କର ନାଁରେ ଅଛି, ତୁମର ଘର ଏଇଟା ନୁହେଁ ବୋଇଲେ ଆଉ କହିଲେ। ଆଚ୍ଛା, ଏଇଟା ଆପଣ ଦୋକାନ ଘର? ଏଇଟା ଆମର ଦୋକାନ ଘର ଆଜ୍ଞା। ଦେଖୁନ୍, ଦୋକାନ ଘର ବି ସିଲ୍ ଥିଲା, ଆଏଜ୍ ସିଲ୍ ଖୋଲଲା। ଜମନକିରା ତହସିଲଦାର ଏକ୍ଜିକ୍ୟୁଟିଭ ମାଜିଷ୍ଟ୍ରେଟ ହିସାବରେ ଆସିଥିଲେ, ତାର ସାଙ୍ଗେ ଜମନକିରାର ଥାନା ଅଧିକାରୀ ବି ଆସିଥିଲେ ପୋଲିସ ଉପସ୍ଥିତିରେ। ହେଲେ ଡିସିବି ବ୍ୟାଙ୍କର ଅଧିକାରୀମାନେ ନାଇଁ ଆସିଲେ। ହେଥିଲାଗି ତାଲା ଯେନ୍ ଲକ୍ ଥିଲା, ଲକ୍କେ କାଟଲେ, ଲକ୍ କାଟଲା ଉତାରୁ ଇଏ ଘର ଭିତରକେ ଘର ଖୋଲଲା, ତେହେରୁ ଘର ଭିତରକେ ପଶିଲେ ପରିବାରର ସଭେ ସଦସ୍ୟମାନେ। ହେଲେ ବଡ଼ କଥା ହଉଛେ, 21 ଦିନ ତକ୍ ଏ ଛୁଆମାନଙ୍କର ପାଠ ପଢ଼ା ବନ୍ଦ ହେଇଗଲା। ଜିଲ୍ଲାପାଳଙ୍କ ନିର୍ଦ୍ଦେଶ ଉତାରୁ ଆଏଜ୍ ଜମନକିରା ତହସିଲଦାର ଆର୍ ପୁଲିସ ପହଞ୍ଚି କରି ଖୁଲିଛନ୍ ଏ ଘରର ତାଲା। ଆଘୁନୁ ଆପଣ ଦେଖୁଥିଲେ, ଇନ ସିଲ୍ ପଡ଼ିଥିଲା, ହେଲେ ଆଏଜ୍ କଟର ଥି ସିଲ୍ କେ ଖୋଲା ହେଇଛେ। ଆର୍ ଇନ ଥିଲା, ଆପଣ ଦେଖୁନ୍, ନୋଟିସ ମରା ହେଇଥିଲା, ଆର୍ ଏ ନୋଟିସ କେ ବି ହଟେଇ ଦିଆ ହେଇଛେ। ଆପଣ ପ୍ରତିକ୍ରିୟା ନବା ଧନଞ୍ଜୟ ପ୍ରଧାନଙ୍କର ଆଜ୍ଞାଙ୍କର। ପ୍ରକୃତରେ ଲୋନ୍ ସେ କରିଥିଲେ କି ନାଇଁ କରିଥାଇ, କେନ୍ତା କରି ଏନ୍ତା ବଡ଼ଟେ ଘଟଣା ହେଲା, ସେ ବାବଦରେ କଥା ଲାଗବା। ଆଜ୍ଞା, ଆମେ ଆଲୋଚନା କରୁଥିଲା ଛୋଟ ଛୁଆମାନଙ୍କ ସାଙ୍ଗେ, ତାଙ୍କ ପ୍ରତିକ୍ରିୟା ଆମେ ନଉଥିଲା। ପାଠ ପଢି ନାଇଁ ପାରୁଥିବା ସେମାନେ 21 ଦିନ ତକ। ଘରର ରୋଷେଇ ସାମାନ ଭିତରେ ରହିଲା, ଚାଉଲ ଫାଉଲ ଭିତରେ ରହିଲା। ଯେତେବେଲେ ସେମାନେ ଆସିଲେ, ଆପଣଙ୍କୁ କାଁ ବୋଇଲେ ସେମାନେ, କେନ୍ତା କେନ୍ତା ହେଲା ସବୁ? ଆମକୁ ତ ବୋଇଲେ ସିଧା ଘରେ ସିଧା ଆସିଲେ, ଆର୍ ଆସିକି ବୋଇଲେ ଆପଣଙ୍କ ଘର ସିଲ୍ ଯିବା, ଆପଣଙ୍କ ଘରୁ ବାହାରି ଯାଉନ୍। 10 ଦିନ ଭିତରେ ସାମାନ ସବୁ ଖାଲି କରୁନ୍। ତାର ଆଗରୁ ଆପଣ କିଛି ନୋଟିସ ଆସିଥିଲା ଭେଲ? କିଛି ନାଇଁ। କିଛି ନାଇଁ। ନୋଟିସ ଫୋଟିସ କିଛି ନାଇଁ। ଆଚ୍ଛା, ତାପରେ ଆପଣ କାଁ ବୋଇଲେ? ତାପରେ ଯେତେବେଳେ ସେ ଆସିଲେ, ଆପଣ କାଁ ବୋଇଲେ? କାଁ କହିଲେ? ପଇସା ଆମେ ତ ଲୋନ୍ ନେଇ ନାଇଁ, କିଛି ନେଇ ନାଇଁ, ଆମର ଘର କେନ୍ତା ସିଲ୍ ଯିବା? ନାଇଁ, ନାଇଁ, ଏଟା ଆପଣ ନାଇଁ, ଅର୍ଡର ପ୍ରଶ୍ନ ପ୍ରଧାନ ନାଁରେ ଅଛେ ଘରଟା, ହେଥିରେ ସିଲ୍ କରୁଛନ୍। ମୁଁ ବୋଇଲେ, ଆମ ମାନେ କେନ୍ତା ନା ଆଜ୍ଞା, ସବୁ ପଟା ପତ୍ର ସବୁ ଦେଖା ଦେବି। ଆଚ୍ଛା, କେନ୍ ମାନେ ଆସିଥିଲେ ସବୁ? କିଏ କିଏ ଆସିଥିଲେ? ଏଠି ନା ତହସିଲଦାର ପଟା ପତ୍ର ସବୁ ଦେଖାଲି ମୁଇଁ। ସେ ବୋଇଲେ ନାଇଁ, ପଟା କିଛି କାମ ନାଇଁ ଦିଏ। ଆଚ୍ଛା, ଆପଣଙ୍କ ଇ ଘର ପ୍ଲଟ ନମ୍ବର କେତେ? ଏଇଟା ଯେନ୍ଟା ସିଜ୍ ହେଇଥିଲା, ଏଇଟା 286। କିନ୍ତୁ ଲୋନ ହେଇଥିଲା, ଯେନ୍ ନୋଟିସ ମରା ହେଇଥିଲା? 284। ଏଇଟା, ଇ ପ୍ଲଟଟା 284 ନୁହେଁ ସେ। କିନ୍ତୁ ସେ ଅଧିକାରୀ ମାନେ ନାଇଁ ମାନିଥିଲେ। ନାଇଁ ମାନିଥିଲେ। ନାଇଁ ମାନିଲେ? ନାଇଁ ମାନିଲେ। ଆଚ୍ଛା, ସେ ସିଲ୍ କରିଦେଲେ। ସିଲ୍ କରିଦେଲେ। 20 ଦିନ ତକ ଆପଣ, 19-20 ଦିନ ତକ କହିଲେ ସେମାନେ ତହସିଲଦାର କେ କି ଆଜ୍ଞା, ଯେନ୍ଟା ସତ୍ ହେ ସେ ବିଷୟରେ କହିଲେ କି ନୁହେଁ? କହିଲୁ, ତହସିଲଦାର ନେ 2 ଦିନ ଦେଇଥିଲୁ ଆଜ୍ଞା। ଆଚ୍ଛା, ନାଇଁ ଶୁନଲେ। ନାଇଁ ଶୁନଲେ, ସେ କଲେକ୍ଟର ନେ ଗଲୁ ଦିନରେ। ଶେଷେ ଆଜ୍ ଖୁଲ୍ଲା, ତଦନ୍ତ ଚାଲବା ଆଗକେ, କାର ଭୁଲ ଅଛି, କାର ଠିକ୍ ଅଛି, ବ୍ୟାଙ୍କର ଭୁଲ ଅଛେ କି ଯେ ଋଣ ଗ୍ରହୀତା ଯେ ଅଛନ୍ ତାଙ୍କର ଭୁଲ ଅଛେ କି ଉନିଆ ମାନଙ୍କର କାର ଭୁଲ ଅଛେ, ତଦନ୍ତ ଉତାରୁ ଇଟା ଜନା ପଡବା, ସ୍ପଷ୍ଟ ହେବା। ହେଲେ ଆଜ୍ ଯେନ୍ 21 ଦିନ ଉତାରୁ ଘର ସିଲ୍ ଖୋଲଲା, ଆପଣମାନେ ନିଜ ଘରରୁ ଯେନ୍ ବେଘର ହେଇଥିଲେ, ଘର ଭିତରକେ ଗଲେ ପରିବାର ଲୋକମାନେ ସମ୍ମାନର ସହିତ ଆପଣ ଘର ଭିତରେ ରହିପାରବେ। କାଣା ଇ ଅନୁଭୂତି କାଣା କହିବେ? ଆଜ୍ କେନ୍ତା ଲାଗୁଛି? 21 ଦିନ ତକ ଯେନ୍ ଆପଣ କଷ୍ଟ ସହିଥିଲେ, ଆଜ୍ କେନ୍ତା ଲାଗୁଛି? ଆଜ୍ ତ ନିଜେ ମାନେ ଟିକେ ଖୁସି ଲାଗୁଛି। କାଲ୍ ଆସିଥିଲେ ଆପଣ କାନ୍ଦି ପକଉଥିଲେ ଯେତେବେଲେ ଆମେ ପହଞ୍ଚିଲା ପହିଲା, ହେଲେ ଆଜ୍ ତ ସେ ସ୍ଥିତି ନାହିଁ। ନାଇଁ, ନାଇଁ। ଏକା ଯେନ୍ତା କରି ଖୁସି ଲାଗ୍ବାର, 21 ଦିନ ଉତାରୁ ଢୁକି ମୁଇଁ। ହଁ। କିନ୍ତୁ ଆପଣ ମତେ ଅନ୍ୟାୟ ନାଇଁ ହେଲା। ଅନ୍ୟାୟ କେତେ ଅନ୍ୟାୟ ହେଇଛି? ନିଶ୍ଚିତ ଆପଣ ଦେଖୁଛନ୍, ଇଏ ଘଟଣା ତ ତଦନ୍ତ ମୂଲ ହେଇଛେ। ବ୍ୟାଙ୍କ ଯେନ୍ ଡିସିବି ବ୍ୟାଙ୍କ ଅଛେ, ଜିଲ୍ଲାପାଳ ନିର୍ଦ୍ଦେଶ ଦେଇଛନ୍ ଋଣ ବାବଦରେ ଯେନ୍ ଡକୁମେଣ୍ଟ ମାନେ ଅଛେ, ତାକୁ ପଠାବାର ଲାଗି। ଯେନ୍ ଡକୁମେଣ୍ଟ ଅଛେ, ଇଟାକେ ସ୍କ୍ରୁଟିନି କରାହେବା, ଯାଞ୍ଚ କରାହେବା, ତଦନ୍ତ ଆଗକେ ବଢବା। ତେରୁ ଶେଷେ ଜଣା ପଡବା ପ୍ରକୃତରେ କେନ୍ ଅଧିକାରୀଙ୍କର ଭୁଲ ଥିଲା, କେନ୍ ପରିସ୍ଥିତିରେ ଏନ୍ତା ଘଟଣା ଘଟଲା। ତେହେରୁ ଚୂଡ଼ାନ୍ତ ନିଷ୍ପତ୍ତି ନେବେ ସମ୍ବଲପୁର ଜିଲ୍ଲାପାଳ। କ୍ୟାମେରା ପର୍ସନ ରଞ୍ଜନଙ୍କ ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି।